ନମସ୍କାର, ମୁଇଁ ସ୍ୱାଗତ କରୁଛେଁ ଆପଣମାନଙ୍କୁ ଦେବୀ ସମ୍ବଲପୁରୀ କିଚେନ୍‌କେ। ଆଜି ଆମେ ବନାମା ତିନି ପ୍ରକାର ଚଟନି। ତିନି ଚଟନିକେ ଆପଣମାନେ ଇଟଲି, ଦୋସା ଆଉ ମୋମୋଜରେ ବି ଖାଇପାରବେ। ଭିଡ଼ିଓଟା ଭଲ୍ ଲାଗ୍ବା ଯଦି ଚ୍ୟାନେଲ୍‌କେ ଲାଇକ୍ କରିଦେବେ, ସବସ୍କ୍ରାଇବ୍ କରିଦେବେ। ଆମେ ନେଇଯିମା ଗୋଟେ ଗିନା ରାଶି। ରାଶିକେ ଆମେ ପ୍ୟାନ୍‌ରେ ଦେଇଦେମା। ଗ୍ୟାସ୍‌ର ଫ୍ଲେମ୍‌କେ ଆମେ ଲୋ ରଖ୍ମା। ମୁଇଁ ଇନ ତିନିଟା ଶୁଖା ମିର୍ଚା ନେଇଛେଁ। ଇସବୁକେ ଆମେ ଭାଜିଦେମା। ଟିକେ ରାଶିଟା ଲାଲିଆ ହେବାର୍ ତକ୍ ଆମେ ଭାଜ୍ମା। ରାଶିଟା ଭାଜି ହେଇଗଲାନ, ଆମେ ଥଣ୍ଡା ହେବାର୍ ଲାଗି ଛାଡ଼ିଦେମା। ଇନ ଦେଖୁନ୍, ଗ୍ରାଇଣ୍ଡର ଜାର୍‌ରେ ଏନ୍ତା ଦେଇଦେମା ଆମେ। ଇନ ଆମେ କିଛି ଧନିଆ ପତର୍ ଦେଇଦେମା, ଫାଲେ ଅଦା ଦେଇଦେମା, କିଛି ଲେସୁନ୍ ଦେଇଦେମା, ଆଉ ଫାଲେ ଲେମ୍ବୁକେ ଆମେ ଚିପି କରି ଏନ୍ତା ଦେଇଦେମା। ସ୍ୱାଦ ଅନୁସାରେ ଆମେ ଲୁଣ ଦେମା। ମୁଇଁ ଇନ ହାଫ୍ ଚାମଚ ଲୁଣ ଦଉଛେଁ। ଏଟାକେ ଆମେ ଗ୍ରାଇଣ୍ଡିଙ୍ଗ କରିଦେମା। ଚଟନିରେ ଆମେ ତଡ଼କା ଲଗେଇଦେମା। ଖାଇବାର୍ ଲାଗି ରେଡ଼ି ହେଇଗଲା ଆମର୍ ରାଶିର ଚଟନି। ଆପଣମାନେ ବି ଏନ୍ତା ଚଟନି ବନାବେ, ଘରେ ଖାଇବେ ଆଉ କମେଣ୍ଟରେ କହିବେ ଯେ କେନ୍ତା ଲାଗଲା ଯେ।